ଇହାଦେ ଟାଇମ୍‌ରେ ଯେନ୍ତା ହିସାବେ ଶୀତ୍ ହଉଛେ ଯେ, ଶୀତ୍‌କେ ଚେହେଁ କରି ଆପଣମାନେ ଇହାଦେ ଟାଇମ୍‌ରେ ଡାଲୁଆ ଧାନ୍‌ରେ ରୁଉଛନ୍ ବଏଲେ, ତ ରୁଆ ଟାଇମ୍‌ରେ କେନ୍ ସାର୍ ଆପଣମାନେ ଦେଲେ ଠିକ୍ ହେବା, ଭଲ୍ ହିସାବେ ଗ୍ରୋଥ୍ ନେଇ ପାରବା, ଆଉ ଯେନ୍ ଆମର୍ ପହ୍ଲା ହଲଦିଆ ହେବାର୍ ସମସ୍ୟାଟା ନି ହୁଏ, ଆଉ ଗଛ୍ ଆରାମସେ ଧୀରେ ଧୀରେ ଭଲ୍ ହିସାବେ ବଢ଼ି ପାରବା। ତ ସେଥିର୍ ବାବଦେ ଇ ଭିଡିଓଟା ମୁଇଁ ଆନିକରି ଆସିଛେ। ଆପଣମାନେ ଇ ଥଣ୍ଡା ଟାଇମ୍‌ରେ ରୁଆ ବେଲକେ କେନ୍ ସାର୍ ଦେଲେ ଠିକ୍ ହେବା ଯେ। ତ ଚାଲୁନ୍, ଆମେ ଇ ଭିଡିଓକେ ଷ୍ଟାର୍ଟ କରିଦେମା। ଦେଖ, ଥଣ୍ଡା ଟାଇମ୍‌ରେ ଇ ରୁଆ ରୁଉଛନ୍ ବଏଲେ ଆପଣମାନେ ଦେଖ, ମୁଇଁ ଆପଣମାନଙ୍କୁ ଡାଇରେକ୍ଟ ମୁଇଁ କହିଦେଉଛେଁ, ଆଉ କେନ୍ଥିର୍ ଲାଗି କେନ୍ କେନ୍ ସାର୍ ମାନଙ୍କୁ ଦେବେ ଯେ, ତ ସେଥିର୍ ଲାଗି ବି ମୁଇଁ ଆପଣମାନଙ୍କୁ କହେମି। ଦେଖୁନ୍, ଆପଣମାନେ ଇ ଜାଗାରେ DAP ଦେବେ, 1 ନମ୍ବର DAP ଦେବେ, 1846 ଆପଣମାନେ ଦେବେ 50 କେଜି ଇ ଜାଗାରେ। 1846 DAP ଦେଲେ କାଁ ହେସି, ଆମର୍ ଲାଭଟା କାଣା ହେବା? ଆମର୍ ଚେର୍‌ଟା ବରକସ୍ ରହେବା ଆଉ ରୁଟ୍ ଡେଭଲପମେଣ୍ଟ, ଚେର୍‌ର ଡେଭଲପମେଣ୍ଟ ଠିକ୍ ହିସାବେ ହେଇପାରବା। ଆଉ ଆପଣମାନେ ତ ଜାନିଛନ୍, ଚେର୍‌ର ଡେଭଲପମେଣ୍ଟ ଠିକ୍ ହିସାବେ ହେଲେ ଗଛ୍ ବି ଭଲ୍ ହିସାବେ ବଢ଼ି ପାରସି। ଆଉ ଇଥିନ୍ ଯେନ୍ ଫସଫରସ୍ ଅଛେ, ଫସଫରସ୍ ଟେଲରିଂ ଲାଗି ବି ଭଲ୍ କାମ୍ କରବା। ଆଉ ଯେନ୍ 18% ନାଇଟ୍ରୋଜେନ୍ ଅଛେ, ନାଇଟ୍ରୋଜେନ୍ ବଢ଼ାବାର୍ ଲାଗି ବି ଭଲ୍ ହିସାବେ କାମ୍ କରସି। ତାର୍ପରେ ଆମେ ଜାନିନୁ, ଆଉ ଇଟା ଥଣ୍ଡାନୁ ଟିକେ ବି ସୁରକ୍ଷା କରସି, ଗଛ୍ ଟିକେ ଠିକ୍ ରହେସି। 2 ନମ୍ବରରେ ଆମେ ଦେମା, ଏଥିନ୍ ପଟାସ୍ ଦେମା 15ରୁ ନେଇକରି 20 କେଜି ତକ୍। ଆପଣମାନେ ଯଦି ଚାହେଁବେ ବଏଲେ 10 କେଜି ବି ଦେଲେ ବି ଚଲବା, ଏନ୍ତା କିଛି ଅସୁବିଧା ନି ହୁଏ। ଆପଣମାନେ 15 କେଜି ଦେବାର୍ ବ୍ୟବସ୍ଥା କରବେ। ଆପଣମାନେ ଇ ଜାଗାରେ ଯଦି ପଟାସ୍ ସାର୍ ଦଉଛନ୍ ବଏଲେ, ପଟାସ୍ ସାର୍ ଦେଲେ କାଁ ହେସି, ଆମର୍ ଲାଭଟା କାଣା ହେବା? ଗଛ୍‌କେ ଥଣ୍ଡାନୁ ଟିକେ ସୁରକ୍ଷା କରବା, ଥଣ୍ଡାନୁ ବଞ୍ଚାବା, ଆଉ ଗଛ୍ ପୁରା ବରକସ୍ ରହେବା, ମଜବୁତ୍ ରହେବା, ତାର୍ ଇମ୍ୟୁନିଟି ଷ୍ଟ୍ରଙ୍ଗ ରହେବା। ଆପଣମାନେ ବହୁତ ଲୋକ୍ ଜାନିଛନ୍ ଯେ ପଟାସ୍ ଦେଲେ କାଁ ହେସି, ରୋଗ ପ୍ରତିରୋଧକ ଶକ୍ତି ଟିକେ ବଢ଼ି ଯାଏସି, ଗଛ୍ ଟିକେ ସୁସ୍ଥ ଆଉ ହେଲ୍ଦି ରହେସି। ତ ଇଥିର୍ ଲାଗି ଆପଣମାନେ ପଟାସ୍ ଆପଣମାନେ 15ନୁ 20 କେଜି ତକ୍ ଆପଣମାନେ ଆଡ୍ କରିପାରବେ। ତାର୍ପରେ ଆପଣମାନଙ୍କୁ ଦେବାର୍ ଲାଗି ପଡ଼ବା, ୟୁରିଆ ଦେବାର୍ ଲାଗି ପଡ଼ବା 10 କେଜି। ଇହାଦେ ତ ଆପଣମାନେ ଜାନିଛନ୍ ଶୀତ୍ର ସମୟା, ଶୀତ୍ର ସମୟକେ ଗଛ୍ ଠିକ୍ ହିସାବେ ବଢ଼ି ନି ପାରେ। ଆଉ ଗଛ୍ ଠିକ୍ ହିସାବେ ବଢ଼ବାର୍ ଲାଗି ଆଉ ଫ୍ୟୁଚର୍‌ରେ ପିଲ୍ ଭଲସେ ଆଏବାର୍ ଲାଗି ଆପଣମାନେ ୟୁରିଆ ଆପଣମାନେ ଦେବାର୍ ଲାଗି ପଡ଼ବା ଆପଣମାନଙ୍କୁ 10 କେଜି। ଇଥିନ୍ କାଁ ହେସି, ୟୁରିଆ 10 କେଜି ଦେବେ ବଏଲେ ଆପଣମାନେ ଗଛ୍ ଯେନ୍ ହଲଦିଆ ହେଇଯିସି, ହଲଦିଆ ହେବାରଟା ବନ୍ଦ ହେସି ଆଉ ଗଛ୍ ଠିକ୍ ହିସାବେ ଗ୍ରୋଥ୍ କରିପାରସି। ତାର୍ପରେ ଆପଣମାନେ ଆଡ୍ କରବେ ଜିଙ୍କ୍ ସଲଫେଟ୍ 5 କେଜି ଆପଣମାନେ ଦେଇପାରବେ। ଇଟା, ଇ ଜିଙ୍କ୍ ବି ଯେନ୍ ଶୀତ୍‌ନୁ ଯେନ୍ ହଲଦିଆ ହଉଥିସି, ଶୀତ୍‌ନୁ ହଲଦିଆ ହେବାରଟା ରକ୍ଷା କରସି। ଆଉ ଇ ସାର୍ ମାନଙ୍କୁ, ମୁଇଁ ଯେତ୍କି ବି ସାର୍ ଆପଣମାନଙ୍କୁ କହିଲି, ଇ ସାର୍ ମାନଙ୍କୁ ଦେଇକରି ଆପଣମାନେ ଇହାଦେ ଥଣ୍ଡା ଟାଇମ୍‌ରେ ଯଦି ଦେବେ ବଏଲେ ଗଛ୍‌ର ଗ୍ରୋଥ୍ ଠିକ୍ ହିସାବେ ହେଇପାରବା ଆଉ ହଲଦିଆ ବି ନି ହୁଏ। ଆଉ ଇଥିନ୍ ଆପଣମାନେ ଯଦି ଚାହେଁବେ ବଏଲେ ଫେଡ୍ରା ଆପଣମାନେ ଆଡ୍ କରିପାରବେ, ଯେନ୍ 4 କେଜି ଆପଣମାନେ ଆଡ୍ କରିପାରବେ, ଫେଡ୍ରା ଦେବେ, କ୍ଲୋରେଣ୍ଟାନିଲିପ୍ରୋଲ୍ 0.5% ଥିସି, ତାକେ ବି ଆପଣମାନେ ଆଡ୍ କରିପାରବେ। ଆଉ ଇ ଭିଡିଓରେ ମୁଇଁ ଆପଣମାନଙ୍କୁ କହିଲି ଯେ ଆପଣମାନେ ଥଣ୍ଡା ମାସେ ରୁଆ ସମୟରେ କେନ୍ ସାର୍ ଦେଲେ ଭଲ୍ ହେବା, ତ ସେଥିର୍ ବାବଦରେ ଇ ଭିଡିଓଟା ମୁଇଁ ଡିଟେଲ୍ ଆକାରେ ଆପଣମାନଙ୍କୁ କହିଛେ। ଇ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ଆପଣମାନେ କମେଣ୍ଟ ମାଧ୍ୟମରେ ଜଣାଉନ୍। ଭିଡିଓ ଭଲ୍ ଲାଗଲେ ଭିଡିଓକେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଲେ। ରହେଲୁ, ଜୁହାର।